ଆଜ୍ଞାମାନେ ନମସ୍କାର, ଆଜ୍ କାନି କରି ଆସିଛେଁ ଆପଣମାନଙ୍କର୍ ଲାଗି ପେପର ଡିଜାଇନରେ ସମ୍ବଲପୁରୀ ଶାଢ଼ୀ। ଚାଲୁନ୍ ଦେଖମା। ଏଟା ଗୁଟେ ଦେଖୁନ୍, କେତେ ସୁନ୍ଦର ଡିଜାଇନଟେ ହେଇଛେ, ୟୁନିକ୍ ଡିଜାଇନଟେ, ବହୁତ ସୁନ୍ଦର ଡିଜାଇନଟେ ହେଇଛେ, ନୂଆ ଡିଜାଇନ ଏଟା। ମାତ୍ର 5500ରେ, ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍ କେତେ ସୁନ୍ଦର ଡିଜାଇନଟେ ହେଇଛେ, ଆଁଚଲ ବି ବହୁତ ସୁନ୍ଦର ଅଛେ ଏଟା ଦେଖୁନ୍। ମାତ୍ର 5500 ଟଙ୍କା। ଆପଣମାନଙ୍କୁ ପସନ୍ଦ ହେଉଛେ ବେଲେ ଜଲ୍ଦି ସ୍କ୍ରିନସଟ୍ ମାରୁନ୍, ସ୍କ୍ରିନସଟ୍ ମାରିକରି ପଠଉନ୍, ତଲେ ନମ୍ବର ଦିଆଯାଇଛେ। ଏଟା ଗୁଟେ ଦେଖୁନ୍, ଲାଇଟ୍ କଲର୍ ଉପରେ ଅଛେ, ଟେରାକୋଟା ଡିଜାଇନ ଅଛେ। ଦେଖୁନ୍, ଘର ଘରେ ଟେରାକୋଟା ଅଛେ, ଗୋଲ ଗୋଲ ହେଇକରି ଅଛେ, ବହୁତ ସୁନ୍ଦର ଡିଜାଇନଟେ ହେଇଛେ ଏଟା ବି। ମାତ୍ର 4700 ଟଙ୍କା ଏଟା। ତାର ଆଁଚଲଟା ବି ଦେଖୁନ୍, ଆଁଚଲ ବି ବହୁତ ସୁନ୍ଦର ହେଇଛେ, ରେଡ୍ କଲର୍‌ରେ ଅଛେ ଏଟା ଆଁଚଲଟା। ବ୍ଲାଉଜ ପିସ୍ ବି ଅଛେ ଏଟା। ଏଟା ଗୁଟେ ଦେଖୁନ୍, ଏଟା ବି ଲାଇଟ୍ କଲର୍ ଉପରେ ଅଛେ, ରେଡ୍ କଲର୍ ଧଡ଼ିରେ ଅଛେ। ଧଡ଼ିଟା ସାଇନିଂ ଧଡ଼ି ଏଟା। ମାତ୍ର 4500 ଟଙ୍କା ଏଟା। ଏ ବି ବହୁତ ସୁନ୍ଦର ଡିଜାଇନଟେ ହେଇଛେ ଦେଖୁନ୍, ତାର ଆଁଚଲ ବି ବହୁତ ସୁନ୍ଦର। ସବୁ ନୂଆ ନୂଆ ଡିଜାଇନରେ ଆଁଚଲ ମାନେ ଅଛେ ଏଟା, ଦେଖିପାରୁଥିବେ। ଏଟା ବି ମାତ୍ର 4500 ଟଙ୍କା ଏଟା। ଚାଲୁନ୍ ଆଉ ଗୁଟେ ଦେଖମା ନୂଆ ଡିଜାଇନଟେ। ଦେଖୁନ୍, ଏଟା ଗୁଟେ ବି, ଏଟା ବି ବର୍ଡରରେ ଲାଇଟ୍ କଲର୍ ଅଛେ। ଆର୍ ଧଡ଼ିଟା red colour, red, white and coffee colour ଉପରେ ଅଛେ ଏଟା ଦେଖୁନ୍। ନୂଆ ଡିଜାଇନଟେ, ବହୁତ ସୁନ୍ଦର ସିଂହ ପଦ୍ମ ଅଛେ ଏଥି। ଦେଖୁନ୍, ତାର ଆଁଚଲଟା ବି ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଆଉ ଏଥି ବି ବ୍ଲାଉଜ ପିସ୍ ଆସିଯିବା। ଆପଣମାନଙ୍କୁ ଯେନ୍ଟା ପସନ୍ଦ ଲାଗୁଛେ, ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ମାରୁନ୍ ଆର୍ ତଲେ ଦିଆହେଇଛେ ନମ୍ବର, ସେଥି ହ୍ୱାଟ୍ସଆପ୍ କରୁନ୍ ଆଉ ବୁକିଂ କରୁନ୍। ଆମେ ପୋଷ୍ଟରେ ପଠାସୁଁ, ମାତ୍ର 5 ଦିନ ଭିତରେ ଆପଣଙ୍କର ପାଖକେ ପହଞ୍ଚିଯିବା ଶାଢ଼ୀଟା। ଆଉ ପେମେଣ୍ଟଟା ଅନଲାଇନ୍ ପେମେଣ୍ଟ ଆଗରୁ କରବାର୍‌କେ ପଡ଼ବା, ଫୋନପେ ୟା ଗୁଗଲ ପେ। ଦେଖୁନ୍, ଏଟା ବି ବହୁତ ସୁନ୍ଦର ଡିଜାଇନଟେ ହେଇଛେ, ମାତ୍ର 5000 ଟଙ୍କା। ଆପଣମାନେ ଚାହିଁଲେ ଘରକେ ବି ଆସିକରି ନେଇପାରବେ। ଆମର୍ ଗାଁଟା ହଉଛେ ପାହାଡ଼ ସିରଗିଡ଼ା, ବରଗଡ଼ ଡିଷ୍ଟ୍ରିକ୍ଟ। ଯଦି ଆସବେ ହେଲେ ଅତାବିରାନୁ ହିରୋ ସୋରୁମ୍ ପାଖେ ରାସ୍ତା ଅଛେ ପାହାଡ଼ ସିରଗିଡ଼ାକେ। ନମ୍ବରରେ କଣ୍ଟାକ୍ଟ ବି କରିପାରବେ। ଯଦି ଆସବାର୍ ଲାଗି ଚାହୁଁଛନ୍ ବେଲେ ନମ୍ବରରେ କଲ୍ ବି କରିପାରବେ। ଦେଖୁନ୍, ଆଁଚଲଟା ବି ବହୁତ ସୁନ୍ଦର ଆଁଚଲଟେ ହେଇଛେ ଏଟା, ଲାଇଟ୍ କଲର୍ ଉପରେ ଏଟା ଅଛେ। ଆଁଚଲଟା ରେଡ୍‌ରେ ଅଛେ, ବଡିଟା ଲାଇଟ୍ କଲର୍ ହ୍ୱାଇଟ୍‌ରେ ଅଛେ। ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ ଏଥି। ଚାଲୁନ୍ ଆଉ ଗୁଟେ ଦେଖମା। ଏଟା ବି ଦେଖୁନ୍, କଫି ରେଡ୍ ଉପରେ ଅଛେ। ହ୍ୱାଇଟ୍ ହ୍ୱାଇଟ୍‌ରେ ସପ୍ଟା ମାନେ ଅଛେ ଏଟା ଦେଖୁନ୍, ଲାଇଟ୍ କଲର୍ ଟାଇପ୍‌ରେ ଏଟା। ମାତ୍ର 4800 ଟଙ୍କା ଏଟା। ତାର ଆଁଚଲ ବି ଦେଖୁନ୍, ଆଜି ଯେନ୍ ଯେନ୍ ଶାଢ଼ୀ ବି ଦେଖାଲି ନା, ସବୁଥିର୍ ଆଁଚଲ ମାନେ ୟୁନିକ୍ ୟୁନିକ୍ ଡିଜାଇନ, ସବୁଥିର୍ ନୂଆ ନୂଆ ଡିଜାଇନ, କିଛି କିଛି ନୂଆ ନୂଆ ଅଛେ। ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆସିଯିବା। ଏଟା ଗୁଟେ ଦେଖୁନ୍, ଚଉଡ଼ା ବର୍ଡରରେ ଆସିଗଲା, ରେଡ୍ ଆଣ୍ଡ କଫି ଉପରେ ଅଛେ ଏଟା। ବହୁତ ସୁନ୍ଦର ଡିଜାଇନଟେ ହେଇଛେ ଏଟା ବି। ଏଟା ଫୁଲ କହୁଡ଼ ଟାଇପ୍‌ର ଡିଜାଇନଟେ ହେଇଛେ। ଫୁଲ କହୁଡ଼ ବୋଲଛେଁ, ଫୁଟଲା ଫୁଟଲା ଫୁଲ ବି ଦିଶଛେ। ଏଟା ତାର ଆଁଚଲଟା ବି ଦେଖୁନ୍, ଗୋଲ ଗୋଲ ହେଇକରି ଅଛେ, ବହୁତ ସୁନ୍ଦର ଲାଗୁଛେ। ଆଁଚଲଟା ବି ବହୁତ ସାଇନିଂ ଆସୁଛେ। ମାତ୍ର 4600 ଟଙ୍କା ଏଟା। ଚାଲୁନ୍ ଆଉ ଗୁଟେ ଦେଖମା। ଏଟା ଗୁଟେ ବି ଦେଖୁନ୍, ବ୍ଲୁ କଲର୍ ଉପରେ ଅଛେ, ବର୍ଡରଟା ରେଡ୍‌ରେ ଅଛେ। ଏଟା ବି ସାଇନିଂ ଧଡ଼ିରେ ଅଛେ ଏଟା, ମାତ୍ର 5700 ଟଙ୍କା। ତାର ଆଁଚଲଟା ବି ଦେଖୁନ୍, ସେ ଗୋଲ ଗୋଲ ହେଇକରି ଅଛେ। ଆଁଚଲ ବି ବହୁତ ସୁନ୍ଦର ଲାଗୁଛେ। ଏଥି ବି ବ୍ଲାଉଜ ପିସ୍ ଆସିଯିବା। ଆଜି ଭିଡିଓର ଲାଷ୍ଟ ଶାଢ଼ୀଟା ଦେଖମା। ଆମର୍ ଚ୍ୟାନେଲ୍‌ରେ ନୂଆ ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରବେ, ଆର୍ ଫେସବୁକ୍‌ରେ ଦେଖୁଛନ୍ ବେଲେ ଆମର୍ ଚ୍ୟାନେଲ୍‌କେ ଫଲୋ କରବାର୍ ଲାଗି ନାଇଁ ଭୁଲବେ। ଏଟା ଗୁଟେ ଦେଖୁନ୍, ବହୁତ ସୁନ୍ଦର ଡିଜାଇନଟେ ହେଇଛେ, କଲର୍ କମ୍ବିନେସନ୍ ବି ବହୁତ ସୁନ୍ଦର ଅଛେ। ମାତ୍ର 4700 ଟଙ୍କା, ମାଛ ଧଡ଼ି ଉପରେ ଅଛେ। ଗୁଟେ କିସମେ ମକରା ଜାଲ ଟାଇପ୍‌ର ଡିଜାଇନଟେ ଏଟା। ଦେଖୁନ୍, ତାର ଆଁଚଲଟା ବି କେତେ ସୁନ୍ଦର ଅଛେ, ବ୍ଲାଉଜ ପିସ୍ ବି ଅଛେ ଏଥି।